ତ ଆଜ୍ଞାମାନେ ନମସ୍କାର। ଆଉ ଆଜି ହେଉଛେ 19 ସେପ୍ଟେମ୍ବର। ଆଉ ଆଜି ଦିନରେ ଗୁଟେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଗୁଟେ ସମ୍ବଲପୁରୀ କୁଇନ୍, ଯେନ୍କି ରୁକସାନା ବାନୋ, ତାକର୍ ଦେହାନ୍ତ ହେଇଯାଇଛେ। ଆଉ ଏଇ ଦେହାନ୍ତ ପଛରେ ରୁକୁସୁନାର ନାଁ ନିଆଯାଉଛେ। ତ ସତେ ଇନେ ରୁକୁସୁନା ଇନଭଲଭ ଅଛନ୍ କେଁ? ଚାଲୁନ୍ ଆଗକେ ଜାନମା ଇ ଭିଡିଓରେ। ତ ଆଜ୍ଞାମାନେ, ସବୁ ଜାନବାର୍ ଆଗରୁ ଇ ଭିଡିଓଟାକେ ଦେଖୁନ୍। ଇ ଭିଡିଓ ହଉଛେ 1 ସେପ୍ଟେମ୍ବରର, ଆଉ ଇ ଭିଡିଓରେ ରୁକସାନା ବାନୋଙ୍କର ବଡ଼ ଦିଦି କାଣା କହୁଛନ୍ ଯେ ଆପଣମାନେ ଧ୍ୟାନ ସେ ଶୁନୁନ୍। हाय एवरीवन, मैं रुखसाना की बड़ी दीदी हूँ और फ़िलहाल मैं ये वीडियो नहीं बनाना चाहती थी, मुझे बनाने को भी अच्छा नहीं लग रहा है। सिर्फ मैं रुखसाना के बोलने पे ही ये वीडियो बना रही हूँ कि वो आप सबको बहुत ज़्यादा प्यार करती है। जितने भी आप उसके फ्रेंड्स हो, उसका इंस्टा फ्रेंड हो, यूट्यूब फ्रेंड हो, जितने भी हो, सबको बोलने के लिए बोली है कि सब उसके लिए दुआ करो। वो बहुत ही ज़्यादा सीरियस है और मैं चाहती हूँ कि आप सभी उसके लिए दुआ करिए। प्लीज़, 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 भगवान से दुआ करो, अल्लाह से दुआ करो कि रुखसाना जल्द से जल्द ठीक हो जाए। रुखसाना का कंडीशन बहुत ही ज़्यादा ख़राब है और इसी वजह से वो वीडियो भी नहीं बना सकती, कि वीडियो पे बात भी नहीं कर सकती। सिर्फ मुझे बोली है कि वो बोल दे कि आप सभी को उसका न्यूज़ पहुंचा दे कि रुखसाना का तबीयत बहुत ही ज़्यादा ख़राब है और आप सभी जितने भी फैंस हैं, उसे जितने भी प्यार करते हैं, आप सभी उसके लिए बहुत से बहुत दुआ करिए। इतना ही बोलती हूँ मैं। Thank you. ତ ଆଜ୍ଞାମାନେ, ଆପଣମାନେ ଭିଡିଓ ଦେଖି ସାରିଥିବେ, ଆଉ ଇ ଭିଡିଓରେ କିଛି କାହାର ନାଁ ବି ନାଇଁ ନିଆ ହେବା କି କାଣା ହେଇଛେ କାଣା ନାଇଁ, ଆଉ କିଏ ପଏଜନ ଦେଇଛେ କି କିଏ କାଣା ବିଷ ଦେଇଛେ ବୋଲି କିଛି ନାଇଁ କୁହାହେବା। ଖାଲି କଣ୍ଡିସନଟା ସିରିୟସ୍ ଅଛେ ବୋଲି ତାକର୍ ବଡ଼ ଭଉଣୀଟା କହିଛନ୍। ତ ଚାଲୁନ୍, ଡେଥ୍ ଆଜି ହଉଛେ 19 ସେପ୍ଟେମ୍ବର, ଆଉ ଡେଥ୍ର ଭିଡିଓରେ ଲାଇଭ୍ରେ ଇନଷ୍ଟା ଆସିକରି କହିଛନ୍। ତ ସେ ଭିଡିଓକେ ଟିକେ ଚାଲୁନ୍ ଦେଖମା। ରୁକସାନାକେ ସମସ୍ତଙ୍କେ ମୋର୍ ନମସ୍କାର। ଆରୁ ମୁଇଁ ରୁକସାନାର୍ ବଡ଼ ଭଉଣୀ କହୁଛେ। ରୁକସାନାକେ ତ ଖୋଇ ଦେଲୁ। ବହୁତ କୋସିସ୍ କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ଭବାନୀପାଟଣାରେ ବିଲକୁଲ ବି ଭଲସେ ଇଲାଜ ନାଇଁ ହେବାର୍। ପୁରା ଏସିଡ୍ ହେଇଛେ ବୋଲିକିନା କହିଲେ। ହେଲେ ରୁକସାନା ଫାର୍ଷ୍ଟ ଦିଲୱାଲି ସୁଟିଂ ଯାଇଥିଲା। ସେ ଫାର୍ଷ୍ଟ ବସ୍ ଷ୍ଟାଣ୍ଡରେ ଦିଲୱାଲି ସୁଟିଂ ଯାଇଥିଲା, ସେନୁ ଆସଲା, ତାର୍ ପରେ ସେକେଣ୍ଡ ଏଲେକ୍ସ ସାଙ୍ଗରେ ସୁଟିଂ କଲା। ଗୁଟେ ଦିନ ଦିଲୱାଲି ସୁଟିଂ ହେଲା, ତାର୍ ନେକ୍ସଟ ଡେ ଦିନ ହେଗା ଏଲେକ୍ସର ସାଙ୍ଗରେ ସୁଟିଂ ହେଲା, ଯେନ୍ଟା ଲାଷ୍ଟ ଭିଡିଓ ଅଛେ, ଆପଣମାନେ ଦେଖି ପାରିଥିବେ। ତାକେ କାଣା ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। ଆର୍ ଆଗରୁ ରୁକୁସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। ସେ ତାକେ ଭାଇ ଯେନ୍ତା ମାନୁଥିଲା, ତାର୍ ଭଗବାନ ଯେନ୍ତା ମାନୁଥିଲା, ହେଲେ କେବେ ବି ତାକେ ସେ ଭଲ୍ ନାଇଁ ବୋଲୁଥେ। ସେ ଭାଇ ଯେନ୍ତି ମାନୁଥିଲା, ଭଗବାନ ଯେନ୍ତି ତାକେ ମାନୁଥିଲା, ତାକେ ଭାଇ ବି ବନେଇଥିଲା, ତମେ ଦେଖି ପାରିଥିବେ। ହେଲେ ସେ ଭଲ୍ ଲୋକ୍ ଏକା ନାଇଁ ସେ। ତାର୍ ଲାଗି ବୋଲିକରି ସେ ସେଲ୍ଫି ସିମରନର ବି ଜୀବନ ଯାଇଥିଲା, ଆଜି ମୋର୍ ରୁକସାନାର ବି ଜୀବନ ପଲେଇ ଗଲା। ସେ ଖରାପ ନଜର ଦେଖବା ଲୋକ୍, ସେ ଭଲ୍ ଲୋକ୍ ନାଇଁ। ସେ ଭଲ୍ ଲୋକ୍ ଏକା ନାଇଁ ସେ। ତ ଆଜ୍ଞାମାନେ, ଭିଡିଓଟା ଦେଖିଲେ, ଆଉ ଯେତେବେଲେ ଡେଥ୍ ହେସି ଆଉ ସେ ଜାଗାରେ ଇନଷ୍ଟାରେ ଲାଇଭ୍ ଆସିକରି ରୁକୁସୁନାର ନାଁ ନିଆଯାଇସି, ଯେନ୍କି ରୁକସାନା ବାନୋର ବଡ଼ ଦିଦି ଆଉ ତାଙ୍କର୍ ମା ରୁକୁସୁନାର ଖିଲାପ୍ ଥି କହେସନ୍ ଆଉ ପଏଜନ୍ ଦେଇଛନ୍, ବିଷ ମିଶେଇ ଦେଇଛନ୍ ବୋଲିକରି କହେସନ୍। ତ ଚାଲୁନ୍, ଇ ଭିଡିଓରେ ଆମେ ଜାନମା ରୁକୁସୁନା କାଣା କହିଛନ୍ ଆଉ କାଣା ନାଇଁ, ସତେ ସେ ଇନେ ଇନଭଲଭ ଅଛନ୍ କେଁ? ତ ଚାଲୁନ୍, ଭିଡିଓକେ ଟିକେ ଦେଖିଦେମା। ନମସ୍କାର, ମୁଇଁ ହଉଛେ ଆପଣଙ୍କର ରୁକୁସୁନା। ଆଉ ଆଜି ବହୁତ ଦୁଃଖର ବିଷୟ ମୁଇଁ ଶୁନବାର୍ ଲାଗି ପାଇଲି ଯେ ଆମର ରିଲ୍ସ କୁଇନ୍, ମୁଇଁ ନିଜେ ରିଲ୍ସ କୁଇନ୍ ବୋଲୁଥିଲି ମୋର୍ ବହେନକେ, ରୁକସାନା ବହେନ। ଆଜି ବହୁତ ଦିନ ମାନେ ହସ୍ପିଟାଲରେ ରହିଲା ପରେ ଆଜି ତାଙ୍କର ଡେଥ୍ ହେଇଯାଇଛେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ୍ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର୍ ହସ୍ପିଟାଲ ଥିଲା ଟାଇମରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ୍ କରି କରି ଯଦି ଆମେ ଏକଜୁଟ ହେଇକରି ତାର୍ ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ୍ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋର୍ ନାଁରେ ଏଲିଗେସନ ଆଣିକରି ଆସଛନ୍ ଯେ ଇ ସବୁଥିର ପଛେ ରୁକୁସୁନାର ହାତ ଅଛେ ବୋଲିକରି। ଏଟା ଆକ୍ଚୁଆଲି ଗୁଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାରେ ମୋର୍ ନାଁରେ ଏଲିଗେସନ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ୍ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଇ ଲେଭେଲକେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେ ଆଜ୍ଞା। ଆଉ ବହୁତ ଦିନ ଗାଇଛେଁ। ମୁଇଁ ଆଜି ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେଁ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍ ମାନେ କାହାର ସୁଟିଂ ଆସିଥିଲେ ମୁଇଁ ତ ଜାଣବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାଣବାର୍, ମୁଇଁ ଇନେ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାଣବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍‌ରେ କାଣା ବିଷ ମିଶେଇକରି ରୁକସାନାକେ ଦେଇଦେଲେ ବୋଲିକରି, କିନ୍ତୁ ସେଟା ମୁଇଁ କିଛି ଜାଣବାର୍ ନି ସାର୍। ଆର୍ ଆପଣମାନେ ତଦନ୍ତ ବି କରିପାରବେ। ଆର୍ ସେ ରୁକସାନାକେ ମୁଇଁ ଫାର୍ଷ୍ଟ ଟାଇମ୍ ମୋ 1.5 ବର୍ଷର ଆଗ, ମାନେ ନେକ୍ସଟ 2023ରେ, ମାନେ ବର୍ଷେ 1.5 ବର୍ଷ ହେଲା ନା, ମୁଇଁ ରୁକସାନାକେ ମୋର୍ ଟିମ୍‌କେ ଆଣିଥିଲି। 2 ଦିନ ମୋର୍ ସାଙ୍ଗେ ପ୍ରୋଗ୍ରାମ ବି କଲା। ଆଉ ମୁଇଁ ତାକେ କେତେଟା ସଜେସନ ବି ଦେନି, ବହେନ, ଇନେ ମାନେ ସ୍କିଲ୍ ଜାନବାର୍ ଲାଗି ପଡ଼ବା, ଇଟା ସେଟା। ସେ ସେଟା ନିଜେ ବି ଆକ୍ସେପ୍ଟ କଲା। ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲିକରି। ତାର୍ ପରେ ପରେ ଆଉ ଆମେ ଭେଟ୍ ନି ପଡ଼ି କି ମୁଁ ଫୋନରେ ବି କେବେ ଯୋଗାଯୋଗ ନି କରି, ଯେହେତୁ ଫାର୍ଷ୍ଟ ଟାଇମ୍ ବି ଯେ ଆସିଥିଲେ ସେଟା ଆମର ମ୍ୟାନେଜର ମାନେ ଡାକିଥିଲେ, ତାଙ୍କୁ ମୁଇଁ କେବେ ଫୋନ ନି କରି। ଆଉ ଫାର୍ଷ୍ଟ ଟାଇମ୍ ଆମେ ଯେତେବେଲେ ଭବାନୀପାଟଣା ଆମେ କ୍ରିକେଟ ମ୍ୟାଚ୍ ଖେଲି ଯିବାର ଲାଗି, ସେଟା ଜଗମୋହନ ଆମର ମୋର ମ୍ୟାନେଜର ଯେନ୍ ଅଛନ୍, ସେ ଡାକିଥିଲେ, ଆସ ବହେନ ଖେଲମା ସବୁ ମିଶିକରି, ଯେହେତୁ ତମର ଗାଁରେ ହଉଛେ ବୋଲିକରି। ତାରପରେ ପରେ ଆମେ କଟକ ବି ଖେଲି ଗଲୁ OMPL। ତାରପରେ ଆସଲା ପରେ ସେ କଟକ OMPL ଯିବାର କମ୍ ସେ କମ୍ 6 ମାସ ହେଇଗଲା ନା। ଆଉ ତାରପରେ ମୁଇଁ ଦେଖବାର ବି ନି ତାକେ କି ଯୋଗାଯୋଗ ବି ଆମର ନେଇନ। ଆକ୍ଚୁଆଲି ମୋର ବହୁତଟେ ଲୋକ ଅଛନ୍ ଇହାଦେ, ଯେହେତୁ ମୋର ସାମନାରେ ଦଶହରାର ପ୍ରୋଗ୍ରାମ ଅଛେ, ଆମେ ଲିଷ୍ଟ ମାନେ ଛାଡୁଛୁ ବହୁତଟେ ପ୍ରୋଗ୍ରାମ। ମତେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦରୁ, ଯେତେବେଳେ ପବ୍ଲିକ ମାନେ ମୋର ଭଗବାନ ହେ, ପବ୍ଲିକ ମତେ ବନେଇଛନ୍। ଆଜି ମତେ ରୁକୁସୁନାରୁ ଆରକେ ରକଷ୍ଟାର ବନାବାର ଲୋକ ବି ମୋର ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର ବାବଦରେ ଇ ସବୁ ଜିନିଷ ନି ଭାବନ୍। ମୁଇଁ ଆପଣମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବାର ଲାଗି ଜନ୍ମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମାନେ ମୋର ହାତ ପାତ ନେଇନ କି କିଛି ବି ନେଇନ। ତ ଆଜ୍ଞାମାନେ ଭିଡ଼ିଓ ଦେଖିକରି ଜାନି ସାରିଥିବେ ଆଉ ବୁଝି ଯାଇଥିବେ ଇ କେସ୍ ହତ୍ୟା ଅଭିଯୋଗରେ ରୁକୁସୁନା ଇନଭଲ୍ଭ ଅଛନ୍ କି ନାଇଁ, ସେଟା ତ ପୁଲିସ୍ ଇନଭେଷ୍ଟିଗେସନ୍ ହେଲା ପରେ ଜଣା ପଡ଼ବା। ଆଉ ଇନେ ଯିଏ ଯିଏ ଦୋଷୀ ଅଛନ୍, ତାଙ୍କୁ କଡ଼ାରୁ କଡ଼ା ସଜା ମିଲୁ ବୋଲି ଆମେ ପ୍ରଶାସନକୁ ଅନୁରୋଧ କରୁଛୁଁ। ଆଉ ଇ ଭିଡ଼ିଓଟା ଭଲ୍ ଲାଗଲା ହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଆଉ ଇ କେସ୍ର ଲେଟେଷ୍ଟ ଭିଡ଼ିଓ ମାନେ ଆମେ ଇ ଚ୍ୟାନେଲ୍ରେ ଆନମୁ, ଆପଣମାନେ ଦେଖବାକେ ପାଇବେ। ତ ରହିଲୁ, ନମସ୍କାର।